ତ ଫ୍ରେଣ୍ଡ, ଦେଖି ପାରୁଥିବେ ବହୁତ ରାତ ହେଇଗଲା ନା, ଫିର୍ ଭି ଗାଡ଼ି ଲାଇଟ୍ ଲୁଟା ଜଲେଇ କରି ବାହାର କରବାକ୍ ଟ୍ରାଏ କରୁଛତ୍। ଟିକେ ରୋଧେ ବାହାରି ଗଲା ନା, ବଟ୍ ଆର୍ ଟିକେ ଟିକେ। ଗାଡ଼ି ଘୋଡ଼ାଟା ଦବି ଗଲା ନାଇଁ। ହାଏ ଫ୍ରେଣ୍ଡସ୍, ନମସ୍କାର। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ ଆର୍ ଖୁସି ଥିବେ। ତ ଏବେ ଲଗଭଗ ଟାଇମ୍ ହେଇଯାଇଛେ 4:45, 5 ବାଜି ଇସିନେ ବଲବାରଟା ଏ। ତ ମୁଇଁ ଇଟା ଯାଉଛେଁ ଆମର୍ କପା ଫଟାକେ, ଆମର୍ କପା ଗଛ୍ କେନ୍ତା ଅଛେ କେନ୍ତା ନେଇ ଦେଖବାକେ। ତ ମୁଇଁ ବର୍ତ୍ତମାନ ଛତା ଗୁଟେ ଧରିଛେଁ ଏଥି, ଆରୁ ଯାଉଛେଁ। କାଁ ଯେ କି ବଲେ 3 ଦିନ ହେଇଗଲାନ ବର୍ଷା ଆସୁଛେ ଆମର୍ ଆଡ଼େ, ଛାଡ଼ବାର୍ ନି। ଆର୍ ଆଜି ଟିକେ କରି ଯା ଟିକେ ଭଲ୍ କିନା ମତଲବ ପାନି ଟିକେ ଟିକେ ଛାଡ଼ି ଦେଇଛେ। ଆର୍ ମୁଇଁ ଆପଣମାନକେ ଦେଖେଇ ଦଉଛେଁ କି ଆଜିର୍ ମୌସମ କେନ୍ତା ଦିଶୁଛେ, ଏବର୍ ମୌସମ କେନ୍ତା ଦିଶୁଛେ। 3 ଦିନ ହେଇଗଲାନ ବାରିଶ ଆସୁଛେ, ପୁରା ବର୍ଷା ଆସି ଯାଉଛେ। ତ ସେ ବର୍ଷାର ଯୋଗୁରୁ କେନ୍ ଆଡ଼େ ଯାଇ ନାଇଁ ହଉଥାଇ, କିଛି ନାଇଁ କରି ହଉଥାଇ। ତ ଆଜି ଟିକେ କମଲାକେ ମୁଇଁ ଫାଇନାଲି ଯାଉଛେଁ ଆମର୍ କପା ଭଟା ଆଡ଼େ, ବୁଲାବୁଲି ଟିକେ କରମି, ଆମର୍ କପା ଗଛ ଆଡ଼େ ଟିକେ ଦେଖା ଦେଖି କରମି ବଲିକରି। ଆର୍ ଏବେ କେନ୍ତା ଦିଶୁଛେ, ମେଘ ବାଦଲ ବର୍ଷା ଆସିକିନା ପାନ୍ ଇନେ ସେନେ ସବୁ ଜମି ଯାଇଛେ। ତ ଆପଣମାନକେ ବି ଦେଖେଇ ଦଉଛେଁ କେନ୍ତା ଦିଶୁଛେ ଯେ ଆଜିର ମୌସମ। ତ ଦେଖୁନ୍, ବର୍ଷାର କାଜି ପୁରା ମେଘ ଢାକି ଦେଇଛେ, ପୁରା ଏନ୍ତା କଲା ଦିଶୁଛେ ସବୁ, ମେଘ ବାଦଲ ମାନେ ଏନ୍ତା ଦିଶୁଛେ। ଆର୍ ମୁଇଁ ଇଟା ଅଧା ରାସ୍ତାନେ ଅଛେଁ, ଆଗକେ ଟିକେ ଗଲେ କପା ଇଟା ଭଟା ଅଛେ, ଇଟା ଭଟାର ରାସ୍ତା। ଦେଖୁଛ, ପାଣି ଫାଣି ଆସିକରି ପୁରା ପାଣି ଫାଣି ଜମା ହେଇଯାଇଛେ। ଆର୍ ୟାଖେ ପାଖେ ଜଙ୍ଗଲ ଏଟା ସବୁ ଏନ୍ତା ଦିଶୁଛେ। ଆର୍ ବର୍ଷାର କାଜେ ତ ଏବେ ଜଷ୍ଟ ବର୍ଷା ଆଖା କମଲା, ଆପଣମାନକେ ଦେଖୁଥିବେ ଗଛ ପତର ମାନକେ ବି ପାଣି ଅଛେ ତା ଏବେ। ତ ଦେଖିପାରୁଥିବେ, ଏବେ ଜଷ୍ଟ ଆଖା କମଲା କମି ଯାଉଛେ ଆର୍ ଏନ୍ତା ଦିଶୁଛେ ଆଜିର ପାଗ୍। ତ ଚାଲୁନ୍ ଆମର୍ କପା ଫଟା ଆଡ଼େ ଯିମା, ଦେଖମା କପା ଗଛ କେନ୍ତା ଅଛେ କେନ୍ତା ନି। ସୋ ଫାଇନାଲି ଫ୍ରେଣ୍ଡସ୍, ମୁଇଁ ଏବେ ଆସିକିନା ପହଞ୍ଚି ଯାଇଛେଁ। ଇଟା ହଉଛେ ଆମର୍ କପା ଫଟା, ଆପଣମାନକେ ଦେଖେଇ ଦଉଛେଁ, ଦେଖୁନ୍। ଆରୁ ଦେଖି ପାରୁଥିବେ, ଇଟା ହଉଛେ ଏତେ ଦୂରୁ ଆମେ କପା ଗଛ ଲଗେଇଛୁଁ, ହେଟା ବି ଏ। ତ 2 ଦିନ ହେଇଗଲା ନା ଆମେ ନେଇ ଆସିଥାଇ କିଛି ନେଇ, ବର୍ଷା ବହୁତ ଜୋରସେ ହଉଥାଏ। ତ ଆଜି ବର୍ଷା ଟିକେ କମଲା କା ଆମେ ଆସିଛୁଁ କପା ଗଛ ଦେଖବାକେ, ମୁଇଁ ଆସିଛେଁ। ଆରୁ କପା ଗଛ ମାନେ ବି ଭଲ୍ ହେଇଛେ, ଆପଣମାନକେ ଦେଖେଇଦେମି କେନ୍ତା ଦିଶୁଛେ କପା ଗଛ। କେଡ଼େ କେଡ଼େ ହେଲା ନା ଯେ, ଛୋଟ ଛୋଟ ହେଇଥାଏ ତ ପାନ୍ ବର୍ଷାର କାଜେ ଟିକେ ବଡ଼ ହେଇଯାଇଛେ ଆରୁ ଭଲ୍ ବି ହେଇଛେ। ମୁଇଁ ଭାବୁଥିନି କି କପା ହୁଡ଼ା ମତଲବ ପାଣି କାଜେ ଖରାପ ହେଇଯିବା ବୋଲିକରି, ହେଥିର୍ କାଜେ ବୋଲିକରି ଦେଖବାକେ ଆଇନି। ଆର୍ ତ ଦେଖିପାରୁଥିବେ ହେବେ, ଆରୁ ଦେଖିପାରୁଥିବେ କପା ହୁଡ଼ା ମାନେ କିଛି ନି ହେବାର୍, ତାର୍ ଗଛ ମାନେ ବି ଭଲ୍ ହେଇଛେ। ତ ଆପଣମାନକେ ମୁଇଁ ଦେଖେଇ ଦଉଛେଁ ଯେ ଏବେ କେନ୍ତା ଦିଶୁଛେ କପା ଗଛ, କେଡ଼େ କେଡ଼େ ହେଇଗଲା ନା ଯେ। ତ ଇଟା ହେଲା ଆମର୍ କପା ଭଟା, ଦେଖିପାରୁଥିବେ, ଆର୍ ଗଛ ମାନେ ବି ବଡ଼ ବଡ଼ ହେଇଯାଇଛେ। ଭଲ୍ ହେଲା ନା, ଗଛ ମାନେ ବି ଭଲ୍ ହେଇଛେ, ଦେଖିପାରୁଥିବେ ଏନ୍ତା ଦିଶୁଛେ ଏବେ। ତ ଫ୍ରେଣ୍ଡ, ବର୍ଷାର କାଜେ ପୁରା ଘରୁ ବାହାରିବାକେ ଭଲ୍ ନି ଲାଗୁଥାଇ, ଚାରିଆଡ଼େ କାଦୋ କାଦୋ ଲାଗୁଥିଲା, ଯିବାକେ ଇଚ୍ଛା ନି ଲାଗୁଥାଇ। ଆର୍ ଆଜି ବର୍ଷା ଟିକେ କମଲା ଆସୁଛେ, ଏବେ ବି ବର୍ଷା ଟିକେ ଟିକେ ପଡୁଛେ। ତ ଇ ବର୍ଷା ଟିକେ କମଲା କାଖା ଭାବଲି ଯେ ଇଆଡ଼େ ସିଆଡ଼େ ଟିକେ ବୁଲାବୁଲି କରସୁଁ ବୋଲି, କାର ବହୁତ ଲୋକ୍ ବୁଲାବୁଲି କରବାକେ ପଲେଇ ଆଇଲେ। ଆରୁ 2 ଦିନ ହେଇଗଲା ନା କଣ୍ଟିନ୍ୟୁ ବର୍ଷା ଆସୁଛେ, ତ ଏବେ ମୁଇଁ କପା ଭଟା ଆଡ଼େ ଆସିଛେଁ। ଆରୁ ଏନ୍ତା ଟିକେ ବୁଲାବୁଲି କରବାକେ ଟିକେ ଭଲ୍ ଲାଗୁଛେ। କାଏଁଯେ କି ବଲେ 2 ଦିନ ହେଇଗଲା କେନ୍ ଆଡ଼େ ଯାଇ ନାଇଁ ହଉଥାଇ କିଛି ନାଇଁ, ଘରୁ ଖାଲି ଟିକେ ଦୂର ଯାଇକରି ଆସୁଥିଲି। ମୁଇଁ ଏବେ ଆମର୍ ରାସ୍ତା ପାର ହେଇକିନା ଆସିଛେଁ, ଆର୍ ଟିକେ ବୁଲାବୁଲି କରବାକେ ଭଲ୍ ବି ଲାଗୁଛେ। ଆର୍ ବାହାର୍ ଖୁବ୍ ଦିନ ହେଲା ନି ବାହାରିଥାଇ, 2 ଦିନ ଖଣ୍ଡେ, ହେଥିକିନା ଭଲ୍ ନି ଲାଗୁଥାଇ। ତ ଏବେ ବୁଲାବୁଲି କରବାକେ ଟିକେ ଭଲ୍ ଲାଗୁଛେ। ଆର୍ ପାଗ୍ ବି ଟିକେ ହେତେ ଭଲ୍ ନି ନା, ମେଘୁଆ ପାଗ୍ କରିଛେ, ବର୍ଷା ଟିକେ ଟିକେ ବି ଆସୁଛେ, ଲେକିନ୍ ଠିକ୍ ଠାକ୍ ଅଛେ ନା ବୁଲାବୁଲି ଟିକେ କରବାକେ। 2 ଦିନ ତଲେ ଯେତେବେଲେ ମୌକା ମିଲିଛେ ବୁଲାବୁଲି କରବାକେ। ତ ଦେଖୁନ୍ ଏବେ ଏନ୍ତା ଦିଶୁଛେ ଆଜି ନଜାରା। अरे, कहना क्या चाहते हो? ହିନ୍ଦୀ ନ କହି ଦଉଛେ ମୁଇଁ। ଏନ୍ତା ଦିଶୁଛେ, ଦେଖି ପାରୁଥିବେ ଚାରିଆଡ଼େ ତ ଜଙ୍ଗଲ ଅଛେ, କପା ଫଟା ଆଡ଼େ ଯିବେ ବଲେ ଆର୍ କାଣା ଦେଖା ପାଇବେ, ଏନ୍ତା ଦିଶୁଛେ ନା। ତ ହେଲୋ, ମୋର୍ ଫୋନ୍ ଗୁଟେ ଆସୁଛେ, ମୁଇଁ ଟିକେ ରିସିଭ୍ କରସି। ହେଲୋ। ହଁ, ମୁଇଁ ଆମର୍ କପା ଫଟା ଆଡ଼େ ଆଇଛେଁ। ହେଁ? ସତେ କି? ହଉ, ହଉ, ମୁଇଁ ଆସୁଛେଁ ହେନ୍ତା ହେଲେ। ହାଁ? କିଏ କିଏ ଯାଉଛ? ହଁ, ହଁ, ଯାଇଥ, ମୁଇଁ ଯାଉଛେଁ। ଆମର୍ ଡୁଲି ଆଡ଼େ କେଁ? ହଁ, ହଁ, ଠିକ୍ ଅଛେ, ଠିକ୍ ଅଛେ, ରଖୁଛେଁ। ତ ଫ୍ରେଣ୍ଡସ୍, ଏବେ ଗୁଟେ ଏନ୍ତା ଚକର ହେଇଯାଇଛେ, କେନ୍ତା କି ଆମର୍ ଡୁଲି ସାଇଡ୍ ନେ ଡୁଲି ମାନେ ବି ଅଛେ, ତ ସେ ଡୁଲି ନେ ଗୁଟେ ଲୋକର୍ ଗୁଟେ ମାଲିକ୍ ତାର୍ ଟ୍ରାକ୍ଟର ଲଗେଇଥିଲା, ତ ସେ ଟ୍ରାକ୍ଟର ଭାସି ଯାଇଛେ। ତ ସେ ଟ୍ରାକ୍ଟର ଭାସି ଯାଇଥିଲା ସକାଲୁ, ମୁଇଁ ଜାନି ନାଇଁ ଥାଇ। ଏବେ ମୋର୍ ସାଙ୍ଗମାନେ ଫୋନ୍ କଲେ, ତାକର୍ ଆଡ଼େ ବୁଲି ବୁଲା ଯାଇଥିଲେ ଯେ ସେମାନେ ଫୋନ୍ କଲେ ଯେ ଏନ୍ତା ସେନ୍ତା ହେଇଯାଇଛେ ବୋଲିକରି। ତ ସେ ଲୋକ୍ ଯାଇଛେ, JCB ଗୁଟେ ଟ୍ରାକ୍ଟର ଭାସି ଯାଇଥିଲା, ତ ସେ ଟ୍ରାକ୍ଟରକେ ଉଠାବାକେ ଜେସିବି ଗୁଟକେ ଡାକଲେ। ତ ସେ ଜେସିବି ଟ୍ରାକ୍ଟରଟାକେ ତ ଉଠେଇ ଦେଲା, ଲେକିନ୍ ସେ ଜେସିବି ଏବେ ଖୁଦ୍ ଭାସି ଯାଇଛେ ପରେ, ଆର୍ ତାକେ ଉଠାବାକେ ବହୁତ ଲୋକ୍ ଗଲେ ନା ଦେଖି ଦୁଖା। ତ ମୁଇଁ ବି ଏବେ ଯାଉଛେଁ, ଆପଣମାନକେ ଦେଖେଇଦେମି କେନ୍ତା ହେଇଛେ କେନ୍ତା ନି। ମତେ ବି ଦେଖବାକେ ଟିକେ ଏକ୍ସାଇଟିଂ ଲାଗୁଛେ, କାଁ ଯେ ଜେସିବି ଭାସି ଯାଇଛେ, ନି ବାହାରି ପାରବା ବୋଲେ, ଜେସିବି ନି ବାହାରି ପାରୁଛେ ବୋଲେ ସେଟା କେନ୍ତା ହେଇକିନା ଭାସିଥିବା ଜାନି ପାରୁଥିବେ। ହେଥିର୍ ଗୁଟେ ମୁଇଁ ବି ଯାଉଛେଁ, ଟିକେ ଦେଖମା କେନ୍ତା ଲାଗୁଛେ, କେନ୍ତା କରି ବାହାରୁଛେ ସେ ଜେସିବି ଯେ। ତ ଚାଲୁନ୍ ଯିମା, ତାପରେ ଜେସିବି ଗାଡ଼ି ଯେନେ ଭାସିଛେ ହେନ ମିଲମା। ତ ଚାଲୁନ୍ ଗାଇଜ୍। ତ ଫ୍ରେଣ୍ଡ, ମୁଇଁ ଏବେ ଆସି ଯାଇଛେଁ, ମତଲବ ଟ୍ରାକ୍ଟର ଯେ ଜାଗାନେ ଭାସିଛେ ସେ ଜାଗାନେ ଟିକେ ଆଗକେ ଅଛେ, ଆର୍ ମୁଇଁ ପହଞ୍ଚି ଗଲି ନା, ଆର୍ ଟ୍ରାକ୍ଟର ଯାଇଛେ ଇ ରାସ୍ତାନେ ଆଖା, ଆର୍ ଜେସିବି ବି ଯାଇଛେ ଇ ରାସ୍ତା ନା। ମୁଇଁ ଆପଣମାନକେ ଦେଖେଇ ଦଉଛେ, ଟ୍ରାକ୍ଟର ଜେସିବି ଗଲାଟା ଏ। ତ ଦେଖି ପାରୁଥିବେ ହେଦେ, ଇଟା ଜେସିବି ଆର୍ ଟ୍ରାକ୍ଟର ଗଲା ରାସ୍ତା ଚିହ୍ନା ଏ। ଇ ରାସ୍ତା ନୁ ଆଖା ଯାଇଛେ, ମୁଇଁ ଭାବୁଥିଲି ନି ବୋଲିକିନା, ବାକି ଯାଇଛେ। ତ ଏବେ ଚାଲୁନ୍ ଦେଖମା, ମତଲବ ସେନର୍ ସିଚୁଏସନ୍ କେନ୍ତା ଅଛେ କେନ୍ତା ନାଇଁ, ଆରୁ ସେ ଜେସିବି ଗାଡ଼ି ହେଲା କି ନାଇଁ, ହେବା କି ନାଇଁ, କେତେ ଭାସିଛେ କାଣା। ତ ଟ୍ରାକ୍ଟର ବାହାରି ଗଲା ନା ବୋଲିକିନା କହୁଛନ୍, ଆରୁ ମୁଇଁ ଦେଖେଇ ଦେଉଛେଁ ଆପଣମାନକେ, ମତଲବ ଟ୍ରାକ୍ଟର କେନ୍ ଜାଗାନେ ଇଟା କାଁ ହେଇଥିଲା। ତ ଏବେ ଜେସିବି ଭାସି ଯାଇଛେ, ତ ଜେସିବି ବାହାରିବା କି ନାଇଁ, କେତେ ଟାଇମ୍ ଲାଗ୍ବା କାଣା, ତ କେତେ ଭାସିଛେ କାଣା ଦେଖମା ଚାଲୁନ୍। ତ ଚାଲୁନ୍ ଗାଇଜ୍, ଠିକ୍ ଅଛେ, ଚାଲ ଆପଣମାନକେ ମୁଇଁ ଦେଖେଇ ଦଉଛେଁ। ତ ମୁଇଁ ଏବେ ଆସିକିନା ପହଞ୍ଚି ଯାଇଛେଁ, ଆପଣମାନେ ଦେଖିପାରୁଥିବେ। ଆର୍ ଏବେ ଡ୍ରାଇଭର ନି ନା, ପହଲା ଯେନ୍ ଡ୍ରାଇଭର ଥିଲା, ସେ ଡ୍ରାଇଭର ଟିକେ ବାହାର କରବାକ୍ ଟ୍ରାଏ କରି ଦେଖଲା, ଆରୁ ସେ ବାହାର ନି କରି ପାରଲା, ଅଧିକ ଅଧିକ ଦବି ଗଲା, ଛାଡ଼ି ଦେଇଛେ। ଆରୁ ଗଛ୍ ପତର୍ ସବୁ କାଟ କୁଟି ଆନିକିନା ରଖିଛେ, ମତଲବ ତଲେ ଦେବାକେ। ଆରୁ ଯେନ୍ ଜେସିବି ମାଲିକ ସେ ତାକର୍ ଅପରେଟରକେ ଫୋନ୍ କରିଛେ, ସେ ଆଇଲେ ବେଲେ ବାହାର କରମି ବୋଲିକରି। ଆର୍ ଦେଖିପାରୁଥିବେ, ଲୋକମାନେ ପୁରା ଚାରିଆଡ଼େ ଭିଡ଼ି ଯାଇଛନ୍, ବହୁତ ଲୋକ୍ ଆସିଛନ୍ ଦେଖବାକେ, ଦେଖିପାରୁଥିବେ। ଆର୍ ଇଟା ଗଲାଟା ଏ। ତ ଗଛ୍ ପତର୍ ମାନେ ବି ରଖା ହେଇଛେ, ଆର୍ ଜେସିବି ମାନେ ଭାସି ଯାଇଛେ, ନି ବାହାରିବା ଟୋଟାଲି। ଆର୍ ହେଟା ପୁରା ବାହାରିବାକେ ଟ୍ରାଏ କଲା, କିନ୍ତୁ କେତେ ଗାତ୍ ହେଇଯାଇଛେ, ପାଣି ଠୁଲି ଯାଇଛେ ସବୁଆଡ଼େ। ଆରୁ ତ ଏବେ ଅପରେଟର ଆସି ଯାଇଛେ, ଆର୍ ଅପରେଟର ବାହାର କରବାକେ ଟ୍ରାଏ କରୁଛେ। ଲୋକମାନେ ବହୁତ ହି ଭିଡ଼ି ଗଲେ ନା ଦେଖବାକେ, କାଁ ଯେ ବୋଲେ ବାହାରିବା କି ନି ବାହାରିବା ବୋଲି। ପହଲା ଡ୍ରାଇଭର ଯେନ୍ କି ବାହାର କରବାକେ ଟ୍ରାଏ କରୁଥିଲା, ସେ ବାହାର ନି କରି ପାରି। ତ ଏବେ ସେ ଅପରେଟର ଯେନ୍ କି ତାକର ଅପରେଟର ସେ ଆସି ଯାଇଛେ। ହେଦେ ଗୁଟେ ଟ୍ରାକ୍ଟର ଦେଖି ପାରୁଥିବେ, ହେ ଟ୍ରାକ୍ଟର ଘିଚବାକେ ଆନିଥିଲେ, ବାକି ନାଇଁ ଘିଚି ପାରଲା ସେ ଟ୍ରାକ୍ଟର। ବହୁତ ଟ୍ରାଏ କଲେ, ନାଇଁ ବାହାରଲା। ଏତିକି ଅପରେଟରକେ ଫୋନ୍ କରିଥିଲେ, ଅପରେଟର ଆସିଛେ ଏବେ, ଜେସିବି ଅପରେଟର। ଆର୍ ଏବେ ଜେସିବି ଗାଡ଼ିକେ ବାହାର କରବାକେ ଦେଇଛନ୍। ଆର୍ ଏବେ ଲୋକମାନେ ଯେନ୍ ଅଛନ୍, ସେ ଲୋକମାନେ ଏବେ କାଠ ଦିଆ ଦି କରୁଛନ୍ ତଲେ, କାଁ ଯେ କି ବୋଲେ ଖୁଦେଇ ପାରବା ବୋଲି କରି, ଆରୁ ସେ ଲୋକ୍ ଆସାନୀ ସେ ବାହାର କରିବେ ବୋଲି। ତ ଏବେ ବାହାର କରବାକେ ଟ୍ରାଏ କରୁଛନ୍, ଦେଖି ପାରୁଥିବେ। ତ ଦେଖୁଁ କେତେ ଟାଇମ୍ ଲାଗୁଛେ, କେନ୍ତା ବାହାର କରବାକେ, କେନ୍ତା ହଉଛେ, କେନ୍ତା ନି। ବହୁତ ଟାଇମ୍ ନୁ ଟ୍ରାଏ କରୁଥିଲେ, ନାଇଁ ପାରଲେ। ଏବେ ସେ ଅପରେଟର ବାହାର କରି ପାରବା କି ନି ପାରେ, କେନ୍ତା ହେବା, କେନ୍ତା ନି। ତ ଚାଲୁନ୍ ଦେଖମା। ଦେଖି ପାରୁଥିବେ, ବାହାରି ଯାଉଛେ, ଆର୍ ଥରେ ଛାଡ଼ିଦେଲେ ଆର୍ ଥରେ ଉଡ଼ି ଯାଉଛେ। 4 ଘଣ୍ଟା ହେଇଗଲା ନା, ଦେଖୁଥିବେ, ବାହାରିବାର ନାଇଁ, ଆର୍ ଟିକେ ଟିକେ ଦବି ସେ ଯାଉଛେ। କେନ୍ତା ହେବା କେଜାନେ, କେ ଜାନିଛେ। ଦେଖୁଁ, ସନ୍ଧ୍ୟା ବି ହେଇଗଲା ନା, ଦେଖି ପାରୁଥିବେ, ବହୁତ ଲୋକ୍ ଆସି ଯାଇଛନ୍। ତ ଫ୍ରେଣ୍ଡ, ଦେଖି ପାରୁଥିବେ, ବହୁତ ରାତ ହେଇଗଲା ନା, ଫିର୍ ବି ଗାଡ଼ି ଲାଇଟ୍ ଲୁଟା ଜଲେଇ କରି ବାହାର କରବାକେ ଟ୍ରାଏ କରୁଛନ୍। ଟିକେ ରୋଧେ ବାହାରି ଗଲା ନା, ବଟ୍ ଆର୍ ଟିକେ ଟିକେ ଅଛେ। ଦେଖୁଁ କେତେ ଟାଇମ୍ ଲାଗୁଛେ କାଣା। କେତେ ଲୋକ୍ ଅଛନ୍ ଦେଖି ପାରୁଛନ୍, ସବୁ ଲୋକ୍ ଆଇଡିଆ ଦଉଛନ୍ କେନ୍ତା କିନା ବାହାରିବା, କେନ୍ତା କିନା ନାଇଁ ବୋଲି କରି। ତ ଟିକେ ବାହାରି ଯାଇଛେ, ଆଗର ଅପେକ୍ଷା ଏବେ ଟିକେ ବାହାରି ଯାଇଛେ, ବଟ୍ ଅଛେ ତା ବହୁତ ଗୁଡ଼େ। ଦେଖମା କେନ୍ତା ହଉଛେ କେନ୍ତା।